ଫେର୍ ଥରେ ଆପଣମାନଙ୍କର ସାଙ୍ଗେ ଆଜ୍ଞା ଘରେ ଜୁଡ଼ି ହେଇ ସାରିଲେନ। ଆଜ୍ଞା ଜୁହାର। ଜୁହାର। ଆପଣମାନଙ୍କୁ ବି ଜୁହାର। ଆଉ ସବୁଆଡ଼େ ତ କାଁ ବୋଲସନ୍ ଯେ ବିହା ଲଗନ ସାଙ୍ଗେ ସାଙ୍ଗେ ସାବିତ୍ରୀ ଲାଗି ବି କଲେକ୍ସନ ଦେଖା ଦେଖି ଷ୍ଟାର୍ଟ ହେଇଗଲାନ। ଆଜ୍ଞାକୁ ପଚରାମା ଆଜି କଲେକ୍ସନ ବାବଦରେ। ପହେଲା ଆପଣମାନଙ୍କୁ ଆଜ୍ଞାକର ବ୍ୟାନର ଦେଖେଇ ଦଉଛେଁ। ଦେଖୁନ୍, ଆପଣମାନେ ବାଟେ ବାଟେ ଇ ବ୍ୟାନର ଦେଖି ପାରବେ। ତାର ବାଦେ ଆଜିର ଷ୍ଟକ୍ ଆପଣମାନେ ଦେଖୁନ୍, ଭରପୁର ମାତ୍ରାରେ ଦେଖବାକେ ମିଲୁଛେ। ପହେଲା ତ ଆଜ୍ଞା, ଦିହି ପାଏନ୍ କେନ୍ତା ଅଛେ? ବହୁତ ଭଲ ଆଜ୍ଞା। ତ କେନ୍ତା ଆଜି କାଣା ରହେବା ଆଜ୍ଞା? ଆମର ଯେ ଇହାଦେ ବିହା ସିଜନ ଚାଲିଛେ, ପୁରା ଅଷାଢ଼ ମାସ ତକ୍ ଚାଲବା। ହଁ। ବିହା ଲଗନ ଲାଗି ପୁରା ସବୁବେଲେ ଷ୍ଟକ୍ ଅଛେ। ଆଚ୍ଛା। ଯୁଡ଼ା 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 ଏନ୍ତା ପୁରା ବିହା ବରପନର ସବୁର। ହଁ। ଆଉ ସାବିତ୍ରୀ ଲାଗି ବି ପୁରା ନୂଆ ତାମାନେ ଚାଲିଯାଇଛେ, ସେଲ୍ ପୁରା ନୂଆ ଷ୍ଟକ୍ ମାନେ ଆସିଯାଇଛେ। ଆଚ୍ଛା। ସାବିତ୍ରୀ ଲାଗି ଘିନି ବସୁନ୍, ସାବିତ୍ରୀ ପଛେ ରେଟ୍ ଲାଗି ପସ୍ତାବେ। ଏନ୍ତା ହେ? ଏନ୍ତା ପୁରା ସାବିତ୍ରୀ ଲାଗି ଇହାଦେ ପୁରା ଘିନି ବୁକ୍ କରି ବସୁନ୍, ଘିନି ବସୁନ୍, ପୁରା ନାଇଲେ ପଛେ ରେଟ୍ ଲାଗି ପସ୍ତାବେ। ଏ ବାପ ରେ ବାପ। ଆଜ୍ଞା, ଆଜି ମୂଲ୍ କେନୁ କରବେ? ମୂଲ୍ ତ ଏନ୍ତା ଯେନ୍ତା ସବୁଥର ଦେଖାସୁଁ, ହଁ। ସେ ଯୁଡ଼ା ବାଲା ଶାଢ଼ୀ, ଠିକ୍, କମ୍ ଦାମରୁ। ଆଚ୍ଛା। ଚାଲିଛେ। ଦେଖୁନ୍, ଗୁଟେ ଭିଡିଓରେ ମାନେ ଦୁଇଟା ସେଲ୍ ନାଇଁ କେଁ? ଗୁଟେ ବିହାଘର ଲାଗି ଆଉ ଗୁଟେ ସାବିତ୍ରୀ ଲାଗି। ଆଚ୍ଛା। ଇଟା ଯେନ୍ତା ସବୁବେଳେ ଚାଲିଛେ। ଇଟା କାହାକେ ବତାବାକେ ନା ପଡବା, ଇହାଦେ ସବ୍ ଜାନୁଛନ୍। ସବ୍ ଜାନୁଛନ୍। ଇଟା ବହୁତ ସେଲିଂ ଅଛେ ମାର୍କେଟରେ ଲଗନ ଲାଗି। ଇଟା ଡିମାଣ୍ଡ ଅଛେ। ଡିମାଣ୍ଡ ଅଛେ। ଏ ଦେଖୁନ୍, ଇଟା କାଏଁ ଶାଢ଼ୀ ବୋଲସନ୍? କାରଗିଲ ଶାଢ଼ୀ। କାରଗିଲ ଶାଢ଼ୀ। ଇ ସବୁ ଡିମାଣ୍ଡ ଅଛେ ଆଉ ଇ ସବୁ ଆଭେଲେବଲ ଅଛେ। ଆଭେଲେବଲ ଅଛେ ସବୁବେଳେ। ଆଚ୍ଛା। ତାରପରେ ଆମେ ଯୁଡ଼ା ମାନେ ଯିମା ଇହାଦେ, ପୁରା ନୂଆ ନୂଆ ଯୁଡ଼ା ଆସିଯାଇଛେ। ଦେଖୁନ୍, ଇ ସବୁ ମାନେ ଯୁଡ଼ା ମିଲବା ନାଇଁ କେଁ? କାମର, ହଁ। ଆଉ କପଡ଼ା ପୁରା ଦେଖବେ। ହଁ, ଦେଖୁନ୍, ପୁରା ଫିନିସିଂ କାମର। ପୁରା ଫିନିସିଂ କାମର, ସପ୍ତା ବାଲା ଶାଢ଼ୀ, ପୁରା ସପ୍ତା ବାଲା ଶାଢ଼ୀ, ବଡି ସାରା। ହଁ, ମାତ୍ର 2900। 2900। ଆଚ୍ଛା। ଦେଖୁନ୍, ଇ ଭେରାଇଟି ଦେଖଲେ? ନୂଆ ଯୋଉଟା ଆସିଛେ, ହଁ, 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 ହଁ। ବର୍ଡର ବାଲା। ଆଜ୍ଞା, ମୋର୍ ଜାନବାରେ ଆପଣ ଅନଲାଇନରେ ତ 2 ବରଷ ହେଲା। ହଁ। ଅଫଲାଇନ ଆଜ୍ଞା କେତେ ବର୍ଷ କରି ଆସୁଛନ୍? ଅଫଲାଇନ ଆମର ଟୋଟାଲ ମୋର ଅଜା ଧରିଲେ 60 ବର୍ଷ। ଇଏ ବାବୁ। 60 ବର୍ଷ, ମୋର ବଡ ବାପା, ବାପା ସବୁ 60 ବର୍ଷ ପାଖାପାଖି। ବହୁତ ଆଗରୁ କରୁଛନ୍ ତାହେଲେ। ହଁ। ହେଥିଲାଗି ଆପଣ ବହୁତ ପୁରୁଣା ବେପାର ନାଇଁ? ଆମକୁ ଦେଖୁନ୍, ଆମର ତ 22-23 ବର୍ଷ ହେଲାନ ବେପାର। ଆରେ ବାପ ରେ ବାପ। ଠିକ୍, ଠିକ୍, ଠିକ୍। ସବୁବେଳେ ଯୁଡ଼ା ମାନେ ମିଳିଯିବା। ଏଇଟା 3000। ଏ ଦେଖୁନ୍, ଏଇଟା 3000। ଏ ଦେଖୁନ୍, 2900। 2900। ଦେଖୁନ୍ ଭେରାଇଟି। 2900 ଆଜ୍ଞା। 2900। ଦେଖିଲେ? ହଁ, ଦେଖୁନ୍। ଏଟା କ୍ୱାଲିଟି ପୁରା ଭଲ୍। ହଁ। ଚେକ୍ କରିକି ନେବେ। ଜିନିଷ ଚେକ୍ କରି ନେବେ। ହଁ, ଦେଖୁନ୍। ହଁ, ଦେଖୁନ୍। ଫାଇନ୍ କଲେକ୍ସନ। ପୁରା ଫିନିସିଂ କଲେକ୍ସନ। ଦେଖି ପାରୁଛନ୍? ୱାଓ। Standard look. ମସ୍ତ ଲାଗବା, ପୁରା ଷ୍ଟାଣ୍ଡାର୍ଡ ଲୁକ୍ ଦେବା। ଦେଖୁନ୍, କାମ ଆଉ କଲର କେନ୍ତା ପଡ଼ିଛେ। ଏଟା ତିନି ଚାରିଟା କଲର ବାହାରିଯିବା। ଆଚ୍ଛା, ଆଚ୍ଛା। ଦେଖମା। ୟାର ଦେଖୁନ୍, ଇ ଭେରାଇଟି। ସବୁ କ୍ୱାଲିଟି ବାଲା ଜିନିଷ। କ୍ୱାଲିଟି ବାଲା ଜିନିଷ। ଦେଖୁନ୍ କେନ୍ତା ଦିଶୁଛେ। ଷ୍ଟାର ସପ୍ତାର ଡିଜାଇନ ଅଛି। ଆଚ୍ଛା, ଦେଖୁନ୍। 3000ରେ ଆପଣଙ୍କୁ ମିଲବା। ପୁରା ଷ୍ଟାଣ୍ଡାର୍ଡ ବାଲା ଆଜ୍ଞା। ଷ୍ଟାଣ୍ଡାର୍ଡ ବାଲା। ହଁ, 3000 ଟଙ୍କାରେ ନାଇଁ? 3000 ଟଙ୍କା ମାତ୍ର। ହଁ, ଦେଖୁନ୍। 3000। ମାତ୍ର 3000, ମାତ୍ର 3000। ଦେଖୁନ୍, କେନ୍ତା ଲାଗୁଛେ। ଦେଖିଲେ? ଆରେ ଦେଖୁନ୍, ଇ ଡିଜାଇନ। ଡିଜାଇନ ଦେଖୁନ୍, ଦେଖୁଥିଲେ ଦେଖୁଥିବେ। ହଁ, ଦେଖୁଥିଲେ ଦେଖୁଥିବେ। ଆରେ ଦେଖୁନ୍। ଜଲଦି ଜଲଦି ପହଞ୍ଚୁନ୍ ଆପଣମାନେ ସିଦ୍ଧି ହ୍ୟାଣ୍ଡଲୁମ୍ କେ। ଏ ଦେଖୁନ୍, ସପ୍ତା କଲେକ୍ସନ। ଦେଖୁନ୍, ଇ ଭେରାଇଟି ଆର୍ ସୁନ୍ଦର ହେଇଛେ। କେତନି କେତେ ସୁନ୍ଦର ହେଇଛେ, ଲାଲ ମୁହଁ, ହଳଦୀ ବଡି। ହଳଦୀ ଲାଗି ବି ନଉଛନ୍ ଏଟା। ହଁ, ଦେଖୁନ୍। ଗୋଟେ ଭେରାଇଟିର ତିନିଟା କଲର। ଦେଖୁନ୍, ଗୁଟେ ଭେରାଇଟିର ତିନିଟା କଲେକ୍ସନ ହେଲା। ଦେଖୁନ୍। ଏ ସେମ୍ କଲେକ୍ସନ। ଏ ଦେଖୁନ୍, ଓହ ହୋ ହୋ ହୋ। ହାଫ ହାଫ ବାଗିର ରହୁଛେ। ବାନ୍ଧ ମୁହଁ, ସପ୍ତା ବଡି। ଦେଖଲେ? ଆଏ ଦେଖୁନ୍। ବହୁତ ସାଇଡ୍ ସପ୍ତା ବର୍ଡର। ଓ ହୋ ହୋ, ବହୁତ ଦିନ ବାଦ ଦେଖବାକେ ମିଲିଛେ, କାଁ ବୋଲସନ୍ ଯେ କମ୍ପ୍ୟୁଟର ଶାଢ଼ୀ, ସପ୍ତା ଡିଜାଇନରେ। ହଁ। ଦେଖୁନ୍, କମ୍ପ୍ୟୁଟର ଶାଢ଼ୀ, ମାତ୍ର 2900। କମ୍ପ୍ୟୁଟର ଶାଢ଼ୀ ସପ୍ତା ଡିଜାଇନରେ। ଆଏ ଦେଖୁନ୍, ହାଫ ହାଫ ମଡେଲ। ସପ୍ତା ଡିଜାଇନ। ସପ୍ତା ଡିଜାଇନରେ। 2800। ମାତ୍ର 2800। ନେଇ ଯାଉନ୍ ଜଲଦି ଜଲଦି। 2700। ମାତ୍ର। ଫେର୍ ସାଇନିଂ କାମ ରହୁଛେ। ଦେଖି ପାରୁଛନ୍? ତାପରେ ଥାନ ଯିମା। ଥାନ କଲେକ୍ସନ ଦେଖୁନ୍। ଥାନ। ଦେଖମା। ମାତ୍ର, ଦେଖୁନ୍, 3000ରେ ପାଇବେ। ଯେନ୍ ଆମେ ଜୁଡ଼ା ବାଲା ଶାଢ଼ୀ ଦେଖେଇଛୁ। ଆଜ୍ଞା। ହେତ୍କି ଅଛେ ବୋଲି ନା ଭାବବେ। ହଁ। ଆମକୁ ଏକ ବଡ଼ ଶାଢ଼ୀ ମାନେ ଦେଖାବାର ଅଛି। ଏଥିରେ ଯୁଡ଼ା ବାଲା ବହୁତ କମ୍ ଅଛନ୍, ଟିକେ ଭିଡିଓ ହେଡେ ଦେଖେଇ ଦିଅନ୍ତୁ। ହଁ, ଦେଖୁନ୍। ଏ ସବୁ ଯୁଡ଼ା ମାନେ। ଇ ସବୁ ଯୁଡ଼ା ବାଲା? ହଁ, ଆଗରୁ ବି ଭିଡିଓ ଦେଖିଛନ୍। ହଁ। ତାର ବାହାରେ ବି ନୂଆଟା ହେଇଛେ, କିନ୍ତୁ ଦେଖେଇ ନାଇଁ ପାରବା। ହଁ, ସବୁ ଯୁଡ଼ା ବାଲା। ଆଚ୍ଛା। ଦେଖୁନ୍। ପୁରା କ୍ୱାଲିଟି କଲେକ୍ସନ ମାନେ। ଆସୁନ୍, ଚେକ୍ କରି ନେଇକରି ଯାଉନ୍। 3000। 3000। ବ୍ଲାଉଜ ପିସ୍ ଆସବା ଆଜ୍ଞା? ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଆରେ ଭାଇ, ସାଇନିଂ ପିସ୍ ଦେଖୁନ୍, ସାଇନିଂ। ଆରେ ଦେଖୁନ୍, କେନ୍ତା ହେଇଛେ। 3100। 3100। 3100, ବ୍ଲାଉଜ ପିସ୍ ବାଲା। ଆଚ୍ଛା। ଦେଖୁନ୍, ଡିଜାଇନ। 3500। 3500। ହଁ। 3500। ଦାମ ବାର ବାର କୁହା ହଉଛେ, ଆପଣମାନେ ମନ ତନ ଧ୍ୟାନ ଦେଇକରି ଦେଖୁନ୍। 3300। 3300। କଲର ଆଉ ଡିଜାଇନ ଦେଖୁନ୍, ଚାରଟା କଲର ବାହାରିବା। ହଁ। ଏଟା ଗୋଟେ ମେହେନ୍ଦି ଟାଇପର। ହଁ। ଏଟା ପିଓର ମେହେନ୍ଦି। ଦେଖୁନ୍, ଦେଖୁନ୍, ଦେଖୁନ୍। ଚାରଟା ଭେରାଇଟି ବାହାରିବା, ଚାରଟା ଭେରାଇଟି। ବ୍ଲୁ। ହଁ, ଦେଖୁନ୍, ଓଏ ହୋଏ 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 ହୋଏ। ତିନ୍ ପିସ୍ ଦେଖଲେ। ଆର୍ ପିସେ ଆଜ୍ଞା? ରାମା ଗ୍ରୀନ। ରାମା ଗ୍ରୀନରେ ଦେଖିପାରିଲେ, ଗୁଟେ ପ୍ୟାଟର୍ନରେ ଚାରଟା କଲର ଭେରାଇଟି। ଦେଖୁନ୍, ଚାରଟା କଲର ଭେରାଇଟି। ଯେନ୍ କଲର ଭଲ୍ ଲାଗିଛେ। 3300ରେ ଏନ୍ତା କ୍ୱାଲିଟି ବାଲା ଶାଢ଼ୀ ନା ପାନ୍ କାହିଁ। ହଁ, ଜଲଦି ଜଲଦି ନେଇଯାଉନ୍। 3500ରେ। 3500ରେ। ଶାଢ଼ୀ ଦେଖୁନ୍। ଆରେ ବାହ! ପୁରା 120 ମାଲ। ହଁ। ଆଉ ଇମୁର ସେମୁର ଯାଇ ଦେଖିବେ। ହଁ। ଏନ୍ତା ଦିଶୁଥିବା। ଦେଖୁନ୍। ହଁ, ଆଞ୍ଚଲକେ ଦେଖିବେ ଲୋକ୍, ପଇସାକେ ନାଇଁ କଦରନ୍। ପଇସାକେ ନାଇଁ କଦରନ୍। ଆଞ୍ଚଲକେ ଦେଖିବେ। ଦେଖୁନ୍। ଦେଖୁନ୍। ଡିଜାଇନ ଦେଖି ପାରୁଛନ୍। କେତେ ବୋଇଲି ଆଜ୍ଞା, ପାସରି ନେଲି? 3500 ମାତ୍ର। 3500, ସରି, ପାସରି ନେଇଥିଲି ମୁଇଁ, 3500। ଦେଖୁନ୍, ଦେଖୁନ୍। 3500। ଥାନ ଶାଢ଼ୀ, ସପ୍ଟା ବାନ୍ଧା ଡିଜାଇନରେ। ଦେଖୁନ୍, କେନ୍ତା କାମ ରହୁଛେ, ପୁରା ପେରେ ପେରେ ବାଗିର୍। ଆଉ ଇଟା ବି ବଢ଼ିଆ ଲାଗ୍ବା ଆପଣମାନଙ୍କୁ। 900ରେ କଲେକ୍ସନ। ଏ ଦେଖୁନ୍, ଇ ଶାଢ଼ୀ। 3200। 3200, 3200। ଦେଖୁନ୍, 3200। ଚକ୍ର ଆଞ୍ଚଲ ପୁରା ଏକଦମ କ୍ୱାଲିଟି ବାଲା। ଡାଇରେକ୍ଟ ବରପାଲିକେ ଆସୁନ୍। ଆଉ ଗୋଟେ କଲର ଅଛି। ଏ ଦେଖୁନ୍। ସେମ୍ ଡିଜାଇନ। ହଁ। ଡାଇରେକ୍ଟ ବରପାଲିକେ ଆସୁନ୍। ଆଉ କାହିଁ ନାଇଁ, ଡାଇରେକ୍ଟ ବରପାଲିକେ ଆସୁନ୍। ଆଏବେ ଡାଇରେକ୍ଟ ରେଲୱେ ଷ୍ଟେସନକେ, ହେନେ ଉତରିବେ, ପାହେ ପାହେ ଚାଲତେ ଆସବେ, 5 ମିନିଟ ଲାଗବା, ଆଜ୍ଞାକର ଘରକେ ପହୁଞ୍ଚି ଯିବେ। ଟେମ୍ପୁ ଟୁମ୍ପା, ଗାଡ଼ି ଭଡ଼ା କିଛି ନାଇଁ ଲାଗେ। ଆମେ ରିସିଭ ବି କରିଯିମୁ, ଆପଣ ଯେନ ଥିବେ। ଏତେ ସୁବିଧା ଦିଆଯିବା। ଆମେ ନିଜେ ରିସିଭ କରିଯିମୁ, ଛାଡ଼ି ଯିମୁ। ଦେଖୁନ୍, ଆସୁନ୍, ଆଜ୍ଞାକର ଘରକେ। 3200। ଆସବାର ଦାୟିତ୍ୱ ଆଜ୍ଞାକର ଏ। 120 ନମ୍ବର ମାଲ ପୁରା 3200। 3200। ଦେଖଲେ? ଦେଖୁନ୍, ଇ ଶାଢ଼ୀ। 3000। 3000, ଗମଲା ଡିଜାଇନ। ଦେଖୁନ୍, ଚେକ୍ ପ୍ୟାଟର୍ନ ପଡ଼ିଛେ ଧଡ଼ିରେ। ପୁରା ଫିନିସିଂ କାମ ବାଲା। ପୁରା ଫିନିସିଂ କାମ ବାଲା। ଶାଢ଼ୀ ଘିନବାର ଆଗରୁ ଦେଖି ଚାହିଁ ଘିନବେ, ଚଲକା ଚୁଲକି ବାଲା ବି ମିଲୁଛେ। ଶସ୍ତାରେ ଅବସ୍ଥାରେ ପଡ଼ିଯିବେ ଆପଣମାନେ। ତ ଅବସ୍ଥା ଚକ୍କରରେ ନାଇଁ ପଡୁନ୍, କ୍ୱାଲିଟି ଜିନିଷ ନଉନ୍, ହେଟା ବି ହୋଲସେଲ ଦାମରେ। ଦେଖୁନ୍। 3200 ମାତ୍ର। 3200। କାମ ଦେଖୁନ୍, ସଫା ରହୁଛେ। ଟେରାକୋଟାର। ଟେରାକୋଟାର। ଦେଖୁନ୍, 3500। ମୋ ପ୍ରିୟ ଦର୍ଶକ ବନ୍ଧୁ, ଦେଖୁନ୍ କଲେକ୍ସନ। ଜଲଦି ଜଲଦି ଆବରି ନଉନ୍, ଯେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ। ଦେଖୁନ୍। ଗୋଟେ କଲର ଦେଖେଇଥିଲି, ଆଉ ଗୋଟେ କଲର ଦେଖେଇଥିଲି। ହଁ, ଦେଖୁନ୍, ଦେଖୁନ୍, ଚାରଟା କଲର ହେଇଗଲା। ଦେଖିପାରିଲେ? ଆଜି 3500। 3500। ଆଜକା ପୁରା ମିଶା ଗୁଲା କଲେକ୍ସନ ଦେଖମା। ତାପରେ ବ୍ଲାଉଜ ପିସ୍ ବାଲା ଯେନ୍ ପେପର ଡିଜାଇନ, ଏଟା ଦେଖାମା। ବିହା ସିଜନ ଲାଗି ଯେନ୍ ଦିଆଯାଏସି। ଯୁଡ଼ି ହେଇକି ରହୁନ୍, ଯୁଡ଼ି ହେଇକି ରହୁନ୍। ଦେଖୁନ୍। ଆଏ ଦେଖୁନ୍। ମଲ୍ଟି କଲରର। ମଲ୍ଟି କଲରର। ହଁ। ପୁରା ସାଇନିଂ ଆସବା। ପୁରା ସାଇନିଂ ଆସବା। ଆଞ୍ଚଲ ବି ଦେଖ। ନର୍ତ୍ତକୀ ବାଲା। ନର୍ତ୍ତକୀ ବାଲା ଆଞ୍ଚଲ। ଆଚ୍ଛା, ବଢ଼ିଆ ଲାଗୁଛେ ମଲ୍ଟି କଲରରେ। 5000 ମାତ୍ର। 5000, 5000। ବିହାଦି ବ୍ୟବହାର ଲାଗି ମସ୍ତ ରହେବା। ଆଏ ଦେଖୁନ୍। 3600। ମାତ୍ର 3600। ବ୍ଲାଉଜ ପିସ୍ ବାଲା ହେ। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ। ବ୍ଲାଉଜ ପିସ୍ ବାଲା। ଡବଲ ଧଡ଼ି। ଡବଲ ଧଡ଼ି। 4500। ସ୍କର୍ଟ ବର୍ଡର ବାଲା। ଦେଖଲେ? ଇ ଶାଢ଼ୀ ଦେଖୁନ୍। ଆରେ ଭାଇ, କୁଠି ମଡେଲ ରହୁଛେ। ଇତାର ଦାମ ତ ସମସ୍ତେ ଜାନିଛନ୍। ଆମର ସ୍ପେଶାଲ ଅଛି 4700। ମାତ୍ର ହଁ। ରେଟ୍ କାଣା ରହୁଛେ ମାର୍କେଟରେ ଟିକେ ଇନକ୍ୱାରି କରି ଦେଖୁନ୍। 4700 ଖାଲି। ଇନ ରହେବା 4700, ସିଦ୍ଧି ହ୍ୟାଣ୍ଡଲୁମ୍ ଖନ୍ ବରପାଲିରେ। ପୁରା 120 ମାଲର। ହଁ, ହଁ। Double border. ହଁ, ଦେଖୁନ୍, ପୁରା ଫିନିସିଂ କାମ। ତ ପୁରା ଦମଦାର ଆସୁଛେ। 5000 ମାତ୍ର। 5000। ଆଞ୍ଚଲ ବି ଦେଖୁନ୍। ଦମଦାର ଲୁକ୍ ଆସୁଛେ, ଲେକିନ୍ ମାନବାକେ ପଡ଼ବା। ଦେଖୁନ୍ ଶାଢ଼ୀ ହେଇଛେ, ଦେଖୁନ୍ କଲେକ୍ସନ। ଦିଲ ଖୁଶ ନାଇଁ ହେଲା ବେଲେ କମେଣ୍ଟ କରି କହେବେ। 4500। 4500। ରେଟ୍ କେ ଦେଖୁନ୍, ଆର୍ ଶାଢ଼ୀ କେ ଦେଖୁନ୍ କେନ୍ତା ହେଇଛେ। ଦେଖୁନ୍, ଡବଲ ବର୍ଡର, ଡବଲ ବର୍ଡର। ନୀଲି ଆଉ କାଣା? ଗାଜରୀ ଲାଲ। ଗାଜରୀ ଲାଲ। ଆଚ୍ଛା, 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 ଆଚ୍ଛା। ଦେଖୁନ୍, କାମ। 4600। ମାତ୍ର 4600, 4600। ଯା ଦେଖାମ, ମୋଷ୍ଟ ସେଲିଂ ବାଲା ଆମର। ଆପଣଙ୍କର? ହଁ। ସବୁଠୁ ହାଇଏଷ୍ଟ ସେଲିଂ। ହାଇଏଷ୍ଟ ସେଲିଂ ବରଭା ଡିଜାଇନ। ବରଭା ଡିଜାଇନ। ଗଲା ଥର ବି ଆଜ୍ଞାକର ଦମଦାର ସେଲିଂ ହେଇଥିଲା ଇ ମଡେଲ। ହଁ। ତାର କଲର ବି ଦୁଇଟା ତିନିଟା ବାହାରିବ। ଦେଖମା, କଲର ମାନେ କାଣା ବାହାରି ଯିବା ଯେ। ଯେନ୍ଟା ଆଭେଲେବଲ ଥିବା ଆମେ ଦେଖମା। ତ ଠିକ୍ ଅଛି। ହଁ, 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 ହଁ। କିଛି କଥା ନାଇଁ। ଦେଖୁନ୍, ନୂଆ ଡିଜାଇନ ଦେଖୁନ୍, ନୂଆ ଡିଜାଇନ। ଦେଖୁନ୍, କେନ୍ତା ପଡ଼ିଛି। 4500। ରେଟ୍ ଶୁନଲେ ଆପଣମାନେ? ଆର୍, ଆରେ ବାହ, ସ୍କର୍ଟ ବର୍ଡର ୱାର୍କ ଦେଖୁନ୍ ଆଉ ଲୁକ୍ ଦେଖୁନ୍ କେନ୍ତା ରହୁଛେ। 4400। Beautiful, beautiful collection. ଆପଣମାନେ ରେଟ୍ ସୋର୍ ପାଇଲେ। ଖୁଜଲେ ବି କେନୁ ନାଇଁ ପାନ୍। ଖୁଜଲେ ବି ନାଇଁ ମିଲେ। ଏନ୍ତା ରେଟ୍ ମାନେ ଦିଆ ହବ। ହଁ, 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 ହଁ। ଆଉ ସାବିତ୍ରୀ ସ୍ପେଶାଲ କଲେକ୍ସନ ଦେଖବାର୍ ଲାଗି ଆପଣମାନେ ଦମ ଧରିଥିବେ। ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର ରେ। 6000। 6000 ଆଜ୍ଞା। ମାତ୍ର 6000। ମାତ୍ର 6000 ରେ। ହଁ। ମାର୍କେଟ ରେ ଘାଏ ପଚରେ ଦେଖୁନ୍। ଆଉ ଯାହାର ଜଲଦି ବୁକ୍ କରବା ଅଛି, ବୁକ୍ କରି। ଜଲଦି ଜଲଦି ବୁକ୍ କରବେ ନି କେଁ? ହଁ। ହଁ। ଇତାର କାମ ଦେଖମା। ଦେଖୁନ୍, ଲାଲ ମୁହଁ ଆଉ 5000। 5000? ହଁ। ଆଚ୍ଛା, 5000। ମତେ ତ ସବୁ କଲେକ୍ସନ ବଢିଆ ଲାଗୁଛେ। ଡବଲ ଧଡ଼ି ଶଙ୍ଖ ବାଲା। ହଁ। ଆପଣମାନେ କମେଣ୍ଟ କରୁନ୍, ଇ କଲେକ୍ସନ ଆପଣମାନଙ୍କୁ କେନ୍ତା ଲାଗୁଛେ ଯେ। ଦେଖୁନ୍, ଶଙ୍ଖ, ବଡ ଶଙ୍ଖ, ଛୋଟ ଶଙ୍ଖ। ଧଡ଼ିରେ ବି ଶଙ୍ଖ, ବଡିରେ ବି ଶଙ୍ଖ। ଆଞ୍ଚଲ ବି ପୁରା ଏକଦମ କ୍ୱାଲିଟି ବାଲା। ଡବଲ ବର୍ଡର ରେ ଦେଖବାକେ ମିଲୁଛେ। ଏହା ଦେଖୁନ୍ ଆଞ୍ଚଲ। ଦେଖଲେ? ପୁରା କ୍ଲିୟର କ୍ଲିୟର ଦେଖୁନ୍ ଶାଢ଼ୀ କେନ୍ତା ରହୁଛେ। ହଁ। ଫେନ୍ସି ଧଡ଼ି ଦେଖୁନ୍। ଫେନ୍ସି ଧଡ଼ି। ଦେଖମା, ଫେନ୍ସି ଧଡ଼ି, ଫେନ୍ସି ଧଡ଼ି। ଆଏ ଦେଖୁନ୍, ଫେନ୍ସି ଧଡ଼ି କଲେକ୍ସନ। ଭାଇ ସାହେବ। ଷ୍ଟାଣ୍ଡାର୍ଡ ପୁରା ଫେନ୍ସି ଧଡ଼ି ଦେଖେଇ ଦଉନ୍। ମସ୍ତ ମସ୍ତ କଲେକ୍ସନ ଦେଖବାକେ ମିଲୁଛେ। ଆଏ ଦେଖୁନ୍, ଫେନ୍ସି ବର୍ଡର। ପୁରା କ୍ୱାଲିଟି ଜିନିଷ ମତଲବ। ଆଉ କାମ ପୁରା ଏମୁ ସେମୁ ଫିନିସିଂ ବାଲା। ଫିନିସିଂ ବାଲା। ହଁ। ଆଉ ଅଧା ଜିନିଷ ଦେଖବେ ଆଜ୍ଞା ମାର୍କେଟରେ, ଉପରେ ଏନ୍ତା ଦେଖବେ ପୁରା ସାଇନିଂ ହଉଥିବା, ଲେକିନ୍ ଭିତରେ ଜାଲି। ମଶାରୀ ଜାଲି ବାଗି। ମଶାରୀ ଜାଲି ବାଗି। ହଁ। ସମସ୍ତେ ସତର୍କ ହେଇଯାଉନ୍ ଆଉ ନକଲି ପ୍ରତି ସାବଧାନ ହେଇଯାଉନ୍। ଟ୍ରଷ୍ଟେଡ ବେପାରୀ ଆଜ୍ଞାକର ଘରୁ କ୍ୱାଲିଟି ଜିନିଷ ନେଇକରି ଯାଉନ୍। ଦେଖୁନ୍ କଲେକ୍ସନ। ଆଜ୍ଞା କରେ ଯାହା କହେଲେ ତାହା ଆପଣମାନେ ବୁଝି ପାରିଥିବେ, ଇଟା ମୋର୍ ବିଶ୍ୱାସ ହେ। ଶାଢ଼ୀ ଘିନବାର ଆଗରୁ ଭିତରି ବାହାରି କାମ ଭଲ୍ ଭାବେ ଦେଖବେ। ଦେଖବେ। ଆର୍ ନେବେ। ଦେଖୁନ୍, ଫେନ୍ସି ବର୍ଡର କଲେକ୍ସନ ମାନେ, ସରି, ଇଟା ସମ୍ବଲପୁରୀ ବର୍ଡର ହେ। ଏ ଦେଖୁନ୍। ମେହେନ୍ଦି ବଡି। ଦେଖଲେ କଲେକ୍ସନ କେ ଭଲ୍ ଭାବେ। ଇତାର କାମ ଦେଖମା। ଦେଖୁନ୍, ଇଟା ହିଁ ଫେନ୍ସି ବର୍ଡର। ଇତାର ବର୍ଡର କେ ମୁଇଁ ଆପଣମାନଙ୍କୁ ଟିକେ ଭଲସେ ଦେଖେଇଦେମି, ପଏଣ୍ଟ ଟୁ ଜୁମ୍ ଆଉଟ୍ କରି କରି। ଏ ଦେଖୁନ୍। ଫେନ୍ସିରେ ବହୁତ, ଫେନ୍ସିର ସାଇଡ୍ ସାଇଡ୍ ରେ ମାଛ ଅଛି। ମାଛ ଫେର୍ ଅଛି। ଡବଲ ଟ୍ରିପଲ କାମ କରାଯାଇଛି। ଦେଖୁନ୍, ମସ୍ତ ହେଇଛି। ଦେଖମା, ଷ୍ଟାଣ୍ଡାର୍ଡ ବର୍ଡର ରେ। ପାଟ ଛାଣି ନେମା। ଏ ଦେଖୁନ୍, ପାଟ ଭୁଲି ଯିବେ ଆପଣମାନେ ଘିନବାଟା ଆର୍ ପିନ୍ଧବାଟା। ଶାଢ଼ୀ ଦେଖୁନ୍, କେନ୍ କିସମେ ହେଇଛି। ଦେଖଲେ? ଆରେ ଦେଖୁନ୍, ଡିଜାଇନ। କେନ୍ତା ଲୁକ୍ ଦଉଛି ଦେଖୁନ୍। ଏକ ନମ୍ବର, ଏକ ନମ୍ବର। Blouse piece work ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ଆରେ ଦେଖୁନ୍, ଇ ଶାଢ଼ୀ ଆପଣମାନେ ପାଇବେ ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। 300ରେ ମାତ୍ର। 6300। 7300। ସରି, 7300। 7300। ଦେଖୁନ୍, 7300। ରେଟ୍ ନାଇଁ କହିଲେ, ଆଉ ରେଟ୍ ମିଳିବେ। 6500। ଦେଖୁନ୍, ଡବଲ ପିସ୍ ଅଛେ। 6500। 6500। ଯାହାକୁ ନେବାର ଅଛେ, ଜଲଦି ଜଲଦି ବୁକ୍ କରୁନ୍, ଡବଲ ପିସ୍ ଅଛେ। 7300। ଇଟା 6500। ସରି, ଇଟା 6500। ହଁ, ଦେଖୁନ୍, 6500। ଆରେ ବାହ, କଲର ଦେଖୁନ୍ ପହେଲା, ଆଉ ଡିଜାଇନ ଦେଖୁନ୍। ବ୍ଲୁ, ଅରେଞ୍ଜ। ଅରେଞ୍ଜ, ମାଛ ମୁହଁ। ଆଉ ୱାର୍କ ବାଲା। Work blouse piece. ଠିକ୍। 6500। ମାତ୍ର ଦେଖୁନ୍, 6500। ପହେଲା ଯେତେବେଲେ ବ୍ଲାଉଜ ପିସ୍ ୱାର୍କ କଲେକ୍ସନ ମାର୍କେଟରେ ଆଏଲା, 10,000 ଉପରେ ନାଇଁ ଦେଲେ ନାଇଁ ମିଲୁଥିଲା। ନାଇଁ ମିଲୁଥିଲା। ଏ ଦେଖୁନ୍, ଏଇଟା ଗୋଟେ। ଏ ଦେଖୁନ୍, ଇଥି କାମ କେନ୍ତା ରହୁଛେ। ଓ ହୋ ହୋ ହୋ, ବାଦ୍ୟ ମାନେ ରହୁଛେ। ଦେଖୁନ୍, ଓହୋ, ଫେନ୍ସି ବର୍ଡର, ସ୍କର୍ଟ ବର୍ଡର। ଦେଖୁନ୍, ପିଙ୍କ ଆଉ ଗ୍ରୀନ। ରେଟ୍ ଶୁନଲେ ଲୋକ୍ ଚମକି ଯିବେ। କାଣା କହୁଛନ୍ ଆଜ୍ଞା? 6300। ଆପଣମାନେ ରେଟ୍ ଜାନଲେ, 6300। ଷ୍ଟାଣ୍ଡାର୍ଡ ବର୍ଡର। ଏନ୍ତା କଲେକ୍ସନ ହେଇଛେ। ଏକ ନମ୍ବର, ଏକ ନମ୍ବର। କଲସ ଦେଖୁନ୍, ସ୍କର୍ଟ ବର୍ଡରରେ କଲସ ପଡ଼ିଛେ। 6700। ହଁ, 6700। ଆଉ ଗୋଟେ ଦେମା, blouse piece work. Blouse piece work, ଇଟା କହେସନ୍ କାଇନ କଲେକ୍ସନ। ଏ ଦେଖୁନ୍, କେନ୍ତା ମାନୁଛେ। ଆରେ ବାହ! ଯାର ଦରକାର ଅଛେ, ବୁକ୍ କରି ନିଅନ୍ ଜଲଦି ଜଲଦି। ଜଲଦି ଜଲଦି, ସାବିତ୍ରୀ ବ୍ରତ ଆଉ ବେଶୀ ଦିନ ନାଇନ, ଆଉ ସେ ସମୟରେ ରେଟ୍ ବି ବଢ଼ବା। ମାଠିଆ। ମାଠିଆ। ହଁ। ଖାଲି ମାଠିଆ ଆଜ୍ଞା। ଖାଲି ମାଠିଆ। ଖାଲି ମାଠିଆ। ମୁଇଁ ଯେନ୍ ବୁନକର ଇଟା ବାନ୍ଧ ବାନ୍ଧି ସେ କହିଲି, କେ ମାଠିଆ ବାନ୍ଧିଛେ ବାବୁ କହିଲି ଯେ, ମାଠିଆ ଏନ୍ତା ଧନ ଜୀବନ ସବୁବେଳେ ପୂରି ରହୁ ବୋଲିକି। ଆରେ ଭାଇ, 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 ଭାଇ। ମାନେ କିଛି ଗୁଟେ ଭାବିକିରି ଭାବିକିରି ସେ ବୁନେଇଛି। ବୁନେଇଛନ୍। ହଁ, ମାଠିଆଟା ସବୁବେଳେ ପୂରି ରହୁ ତାର ଧନ ଜୀବନ। ମାଠିଆଟା ଖାଲି ରହିଲେ ଅସୁବିଧା ଆଜ୍ଞା। ଦେଖୁନ୍, ମାଠିଆଟା ସବୁବେଳେ ଫୁଲ୍ ହେଇକି ରହିବା କଥା। ଆଶୀର୍ବାଦ ଦେଇକି ବୁନେଇଛେ ମାନେ ତ ସିଓର ଫୁଲ୍ ରହିବା। ହଁ। ଏ ଦେଖୁନ୍, ଏ ଦେଖୁନ୍, କଲେକ୍ସନ। ବଢ଼ିଆ ଗୁଟେ ଭାବନା ରଖିକିରି ବୁନିଛନ୍। ଦେଖୁନ୍, ଇଟା ଆଜ୍ଞା, ଟିକେ ଅଟକି ଯିବେ, ସେ ଧଡ଼ିକି ଟିକେ ଭଲସେ ଟିକେ ଜୁମ୍ କର୍ମା। ପାଟର ଲୁକ୍ ଅଛି। ହଁ, ହଁ, ମସ୍ତ ହେଇଛେ ଆଜ୍ଞା, ମସ୍ତ ହେଇଛେ। କଲର କମ୍ବିନେସନ ଦେଖୁନ୍। ଦେଖୁନ୍, ଆଉ ଟିକେ ଜୁମ୍ କରିନେମା, ଜୁମ୍ କରି ନାଇଁ ଦେଖିଲେ ମଜା ନାଇଁ ଲାଗେ। ଆଞ୍ଚଲ ପୁରା ମ୍ୟାଚିଂ ବାଲା। ଓଏ ହୋଏ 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 ହୋଏ। ଦେଖଲେ? 6500 ମାତ୍ର। ଦେଖମା ଆଘେ, ଦେଖୁନ୍, ଫୁଲ୍ ସ୍କ୍ରିନରେ। କାଗଜ ବି ତାରନୁ ମୋଟା ଲାଗବା। ଆଚ୍ଛା, ଆଚ୍ଛା। ମାନେ ତାରନୁ ପତଲା। ପୁରା ଫାଇନ୍ ଶାଢ଼ୀ। କାଗଜ ନୁ ବି ପତଲା। କାଗଜ ନୁ ବି ପତଲା। ମାନେ ପିନ୍ଧଲେ ପୁରା କମ୍ଫର୍ଟେବଲ ଲାଗବା। ହଁ। ଡାୟମଣ୍ଡ ସୂତା, ଡାୟମଣ୍ଡ। ଡାୟମଣ୍ଡ ସୂତା। ହଁ। ଆଚ୍ଛା। ହଁ, ଦେଖୁନ୍। ଡାୟମଣ୍ଡ ସୂତାରେ ତିଆରି ହେଇଛେ। ଦେଖୁନ୍, ମାନେ ପୁରା ଫାଇନ୍ ସୂତା ଯେନ୍ ବୋଲସନ୍ ନି କେଁ? ହଁ। ହେଟା। ମାନେ ପିନ୍ଧଲେ ଏତେ କମ୍ଫର୍ଟେବଲ ଲାଗବା, ଆପଣମାନେ ୱେର୍ କଲା ପରେ ହିଁ ଜାନି ପାରବେ। ଏ ଦେଖୁନ୍, ଏକ ନମ୍ବର। ସପ୍ତା ବାଲା ଡିଜାଇନ ଟିକେ ଦେଖେଇଦେବି। ସପ୍ତା ବାଲା। ଏ ଦେଖୁନ୍। ସ୍ୱସ୍ତିକ ସପ୍ତା। ସ୍ୱସ୍ତିକ ସପ୍ତା। ଦେଖୁନ୍, ଛଅ ବର୍ଡରରେ ଡବଲ ସପ୍ତା। ଦେଖି ପାରୁଛନ୍ ପୁରା ଶାଢ଼ୀ ଭଲ ଭାବେ। 9500। 9500। ଏ ଦେଖୁନ୍ ଆଞ୍ଚଲ। ବେଶ, ବେଶ, ହେଲା ଜି। ଦେଖୁନ୍, ଆର୍ ଘାଏ। ସାବିତ୍ରୀ ଲାଗି ପୁରା ସ୍ପେଶାଲ ଧମାକା ଜିନିଷ ବନେଇଛେ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଲୁକ୍ ଦେଖୁନ୍। ଶାଢ଼ୀର କଲର କମ୍ବିନେସନ, ଲୁକ୍ ସବୁ ଦେଖୁନ୍। ଏକ ନମ୍ବର ହେଇଛେ ଆଜ୍ଞା, ଏକ ନମ୍ବର। କାମ କରା ହେ। ହଁ। 9200 ମାତ୍ର। 9200। ଦେଖଲେ, ଦେଖୁନ୍, ଆରେ ୱାହ, ସପ୍ତା ଉପରେ ସପ୍ତା, ସପ୍ତା ଉପରେ ସପ୍ତା, ଷ୍ଟାର ଉପରେ ଷ୍ଟାର। ଏ ଦେଖୁନ୍, କେନ୍ତା କଲର ଆଉ କେନ୍ତା ଡିଜାଇନ, ଓ ହୋ ହୋ ହୋ, ମୟୂରୀ ମୁହଁ। ଦେଖୁନ୍ ଶାଢ଼ୀ, ଡେରି ନାଇଁ କରୁନ୍, ଡେରି ନାଇଁ କରୁନ୍। 8000, ଡବଲ ଷ୍ଟାର। ଆଚ୍ଛା, ଦେଖୁନ୍, ଇଟା ଆଜ୍ଞା? ଇଟା 8000। 8000। ଠିକ୍। ଦେଖୁନ୍, ଇ ଶାଢ଼ୀର କଲର। ବୋଥ ସାଇଡ ଷ୍ଟାର। ଆଚ୍ଛା, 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 ଆଚ୍ଛା। ମାନେ ଦୁହି ଫାଲେ ସପ୍ତା। ବୋଥ ସାଇଡ ସପ୍ତା। ମଝିଟା ଦେଖି ପାରୁଛନ୍ କେନ୍ତା ଚକଚକଉଛେ। ଏ ଦେଖୁନ୍ ମୁହଁ। 8200। 8200। ଆରେ ଭାଇ, ଆରେ ଭାଇ। ଦେଖୁନ୍ ଆଜ୍ଞା, ଘରେ ଦେଖେଇ ଦେଖି କେତେ ଡେଙ୍ଗ୍ କଲେନ। 7500। 7500। ଦେଖୁନ୍ ଶାଢ଼ୀ, ହାଲକା ଫୁଲକା ନାଇନ, ପୁରା ହେଭି ପିସ୍ ଟେ ହେଇଛେ। ଇତାର କାମ ଦେଖୁନ୍, ଇଥି ବି ବୋଥ ସାଇଡ ସପ୍ତା ପଡ଼ିଛେ। ହଁ। ଫେର୍ ଡବଲ ବର୍ଡର ଆଜ୍ଞା। ଡବଲ ବର୍ଡର। ହଁ। 9200। 9200। ଦେଖୁନ୍, ଆପଣମାନେ ଧଡ଼ି ଭିତରେ ବହୁତ ସାରା କାମ ଦେଖିଥିବେ, ଲେକିନ ଇତାର ଧଡ଼ି ଭିତରେ ଦେଖୁନ୍ କେନ୍ ଡିଜାଇନ। ବଡି ବାଲା ୱାର୍କ। ମସ୍ତ କଲେକ୍ସନ, କୁମ୍ଭ ଟେରାକୋଟା। ଆ ଦେ ଦେ, ଆ ଦେ ଦେ, ଆ ଦେ ଦେ, ଆ ଦେ ଦେ, ଦେଖୁନ୍। ପୁରା ନୂଆ ନୂଆ ଲୁକ୍ ରେ ଶାଢ଼ୀ ମାନେ ଆଇବା। ବାପ ରେ ବାପ, ଏତେ ସପ୍ତା ମସ୍ତ ଲାଗଲା। ଦେଖମା ଇତାର କାମ। ଆ ଦେ ଦେଖୁନ୍, ସଲିଡ ପିସ୍, ଏକ ନମ୍ବର ଲାଗଲା। କଲର ଯେନ୍ତା ମାନୁଛେ, ଡିଜାଇନ ବି ହେନ୍ତା ହେଇଛେ। ଇଟା ଗୁଟେ କେନ୍ତା ହେଇଛେ? ଆରେ ବାପ ରେ, ତିନ୍ ଧାଡ଼ି। ତିନ୍ ଧାଡ଼ି ସପ୍ତା। ଛଅ ବର୍ଡର ରେ। ଛଅ ବର୍ଡର ରେ। ଆଚ୍ଛା। କାମ ଦେଖୁନ୍। ଦେଖମା। ଆରେ ବାହ। କଲସ ଆଉ କାଣା ମଜୁର ପଡ଼ିଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଫାଇନାଲ ରେଟ୍ କେତେ କହୁଛନ୍ ଆଜ୍ଞା? 8300 ମାତ୍ର। 8300। ମାତ୍ର 8300। ଠିକ୍। ଇଟା ଗୁଟେ ଦେଖୁନ୍। ଇଟା ଗୁଟେ 8200ର। ଇଟାର ଗୁଟେ ଅଲଗା କଲର ଦେଖେଇଥିଲି। ହଁ, ହଁ, ହଁ। ଇଟା ଗୁଟେ କଲର। ଦେଖୁନ୍, 8200। ଦେଖଲେ ଆପଣମାନେ। ଦେନ୍ ଇଟା ଦେଖୁନ୍, କେନ୍ତା କଲର ହେଇଛେ, ଲୁଭେଇ ଯିବେ। ପୁରା ନୂଆ ଲୁକ୍ ର ସପ୍ତା ଗୁଟେ ଦେଖୁନ୍। ଇଟା କାଏଁ ସପ୍ତା ଆଜ୍ଞା, ଲେକିନ୍ ଗୁଟେ ମସ୍ତ ଲାଗୁଛେ। ୟୁନିକ୍ ପିସ୍ ହେ। ପୁରା ୟୁନିକ୍ ପିସ୍ ହେ, ନାଇଁ କେଁ? ଦେଖୁନ୍, ସବୁ ଶାଢ଼ୀ ନୁ ପୁରା ଭିନ୍ନ ହେ। ୟୁନିକ୍ ପିସ୍ ହେ। ୟୁନିକ୍ ପିସ୍ ହେ। ଇ ବାଲା ସପ୍ତା କାହିଁ ଖୋଇଲେ ନାଇଁ ମିଲେ। 9700। 9700। ବହୁତ କିସମର ସପ୍ତା ଦେଖଲା, ଲେକିନ୍ ଇ ସପ୍ତା ସବୁଠାନୁ ଅଲଗ ଅଛି, ପୁରା ୟୁନିକ୍ ଶାଢ଼ୀ ହେ। ଦେଖଲେ, ରେଟ୍ ବି ଜାନଲେ। ଦେଖୁନ୍, ଆରେ ବାହ! ପୁରା ସବୁ ନୂଆ ଲୁକ୍ ର ଜିନିଷ। ବଡ଼ ଭାଗି ଆଜ୍ଞା, ପିଙ୍କ, ମ୍ୟାଜେଣ୍ଟା, ଏନ୍ତା ସବୁ କଲର ରହୁଛି। ବେଶୀ ଚଲୁଛେ ଏଇଟା। ବେଶୀ ଚଲୁଛେ, ନାଇଁ? ପିଙ୍କ ଆଉ ଲାଇଟ୍ ମ୍ୟାଜେଣ୍ଟା। ଆଚ୍ଛା। ବିହା ସିଜନ ଲାଗି ଆଜ୍ଞା। ସ୍ପେଶାଲ କଲେକ୍ସନ ଏଇଟା। ଆଚ୍ଛା। ଆଞ୍ଚଲ ଦେଖୁନ୍ ଏଇଟା। ହଁ, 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 ହଁ। ବଢ଼ିଆ ହେଇଛେ, ପୁରା ଜଙ୍ଗଲ ଡିଜାଇନ ମାନେ ପଡ଼ିଛେ। ଇତାର ବଡି ସାଇଡ୍ ଟା ଦେଖମା। ଦେଖୁନ୍, ଫଟୋ ନଉଥିବେ ଲେକିନ୍ ଭୁଲବେ ନାଇଁ। ରେଟ୍ ବି ତାର ପୁରା ଏକଦମ ଜେନ୍ୟୁନ୍ ଅଛେ। ଠିକ୍ ରେଟ୍ ଲଗାବେ ଆଜ୍ଞା। ପୁରା ଠିକ୍ ରେଟ୍। 9300। 9300। ହଁ। ଆଚ୍ଛା। ଆରେ ଦେଖୁନ୍, ଇ ଡିଜାଇନ। 8300। ୱାଓ, କଲର ଦେଖୁନ୍, କେନ୍ତା ଘାୟଲ କଲା ଲେଖେ ହେଇଛି। 9800 ର କଲେକ୍ସନ ହେ। 9800। କଲେକ୍ସନ ଦେଖୁନ୍ ଆଜ୍ଞା। ଦେଖୁନ୍, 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 ଇଏ ହେ ସମ୍ବଲପୁରୀ। ଦେଖଲେ, ଦେଖୁନ୍। ତାର ଇମୋସନ କେ ମୁଇଁ ତମକୁ ଡିଷ୍ଟର୍ବାନ୍ସ କରବାର ନାଇଁ ଚାହବା। ହଁ। ଲେକିନ୍ ପାଟର ଅପେକ୍ଷା ଇ ଜିନିଷ ମାନେ ପିନ୍ଧଲେ, ହଁ, ଆପଣ କ୍ୱାଲିଟି ମେଣ୍ଟେନ କରିପାରିବେ। ଏନ୍ତା। ପାଟ ଏନ୍ତା ଖରା ସିଜନ ରେ ପିନ୍ଧି ନା ପାରବେ। ମାନେ ଗୁଟେ ପାଟ ପିନ୍ଧଲା ଲୋକକୁ ବି ଟକ୍କର ଦେଇ ପାରବେ। ଟକ୍କର ଦେଇ ପାରବେ। ଆଚ୍ଛା, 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 ଆଚ୍ଛା। ହଁ, ଦେଖୁନ୍। ସତ୍ କଥା କହିଛନ୍ ଆଜ୍ଞା ମାନେ। ହଁ। ବାକି ଆପଣ ମାନେ କିଏ ନା, ସମସ୍ତଙ୍କର ପାଟର ବି ମାଇଣ୍ଡ ନାଇଁ କରବେ। ହଁ। ହେଲେ କାହାର ଇମୋସନ କେ ଆମେ ଡିଷ୍ଟର୍ବ ନାଇଁ କରୁ। ନାଇଁ, ନାଇଁ, ଠିକ୍, ଠିକ୍। ଏ ଦେଖୁନ୍। ହଁ। ଦେଖୁନ୍, କେନ୍ତା କାମ ରହୁଛେ। Triple star. Triple star. ଏ ଦେଖୁନ୍, ଦେଖୁନ୍। ଅପୋଜିଟ ସାଇଡ୍ ରେ ଜଣେ ପାଟ ପିନ୍ଧିଥିଲେ ବି ସେମାନେ ଘାଏକର ଲାଗି ଉଲ୍ଟି କରି ଦେଖବେ। ୱାଓ, ଶାଢ଼ୀଟେ ହେଇ। 8600 ମାତ୍ର ଏଇଟା। 8600। ମାତ୍ର 8600। ୱାଓ, ୱାଓ, ଶାଢ଼ୀଟେ ହେଇଛି ବୋଲି ଜରୁର କହେବେ। ନବକୁଠିରେ। ହଁ, ହଁ। ଘର ସପ୍ତା। ଦେଖୁନ୍, ସେ ଘଡ଼ି ମାନେ ଦେଖୁନ୍, କେତେ କ୍ଲିୟର ରହୁଛି। ଆଉ ସପ୍ତା ଦେଖୁନ୍, ପୁରା ଘର ସପ୍ତା। ଦେଖୁନ୍, ଆଞ୍ଚଲ। 7500। 7000? ସରି, ସରି, 8500। 8500। ହଁ। ଠିକ୍। ସପ୍ତା ବାଲା, ମୁଁ ବିନା ସପ୍ତା ବାଲା ସବୁ 7500। ହଁ, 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 ହଁ। ଜାନଲେ ଆପଣମାନେ ଇତାର ଦାମ? ଏ ଦେଖୁନ୍। ମୁଇଁ ନା କହିଦେଲି ପାଟ ଭୁଲି ଯିବେ ବୋଲି। ଏନ୍ତା। ଟିକେ ଭଲସେ ଦେଖୁନ୍ ଏଇଟା। ଦେଖୁନ୍, ଦେଖୁନ୍, ସ୍ଲୋ ମୋସନ ରେ ଦେଖମା। ହଁ। ପୁରା କ୍ଲିୟର ହିସାବେ। ହଁ। ଆଜ୍ଞାଙ୍କର କଥାରେ ଦମ ଅଛେ ଲେକିନ୍। ହଁ, ଦେଖୁନ୍। ଆପଣ ଡାଇରେକ୍ଟ ଲାଇଭ୍ ଦେଖୁଛନ୍, କେନ୍ତା ଲାଗୁଛି? ମତେ ତ ପୁରା ଗୁଟେ ଅଲଗା ଲାଗୁଛି, ଡିସପ୍ଲେ ଦେଖିଲେ ଗୁଟେ ଅଲଗା ଲାଗୁଛି। ଏ ଦେଖୁନ୍। ହଁ, ଦେଖୁନ୍। ପାଟ ଭୁଲି ଯିବେ ବୋଲି ପରେ। ଦେଖୁନ୍। 9800 ମାତ୍ର। 9800। ବହୁତ ବଢିଆ ଲାଗଲା ଆଜ୍ଞାଙ୍କର ସାଙ୍ଗେ କାମ କରିକିରି। ଆପଣମାନେ ଫୁଲ ସପୋର୍ଟ ଦେଖୁନ୍। ବିହା লগନ ସାଙ୍ଗେ ସାବିତ୍ରୀ ବ୍ରତ ଲାଗି ବି ଶାଢ଼ୀ ମାନେ ଆସି ଯାଇଛି। ନମସ୍କାର।